ଆଉ କାଣା ହାଲଚାଲ ଭାଇମାନେ? ଯା ରେ ଦିୱାନୀ ଦିଲ୍‌କେ ଭାଙ୍ଗି କରି ତତେ ଅଟକାବାର୍ ଲାଗି ତୋର୍ ହାତ୍ ମୁଇଁ ନା ଧରେ। ଦୁନିଆନେ ଏତ୍କି ଦୁଃଖ ଅଛେ ଯେ ଆଉ କାଣା କହେମି। अबे साले। ଦୁନିଆନେ ଟିକେ କମ୍ ଦୁଃଖ ଅଛେ, ହେଲେ ଇ ଇନଷ୍ଟାଗ୍ରାମ ବାଲେ କିଛି ଜାଦା ହିଁ ନି ଦେଖେଇ ଦଉଛନ୍। ଭାଇ, ଇମାନଙ୍କର 2 ମିନିଟ୍ ଖାଲି ସାଇରି ଶୁନି ଦିଅ। ଇମାନେ ତାର୍ ଜନମ୍, ତାର୍ ଜନମ୍, ତାର୍ ଜନମ୍‌ର ସାଇରି ଶୁନାବେ। ଇମାନଙ୍କର ସାଇରି ଆଉ ଆବାଜ ବହୁତ ମସ୍ତ ଥିସି, ନୋ ଡାଉଟ୍। ହେଲେ ମ୍ୟୁଜିକ୍‌ର ବି ବହୁତ ବଡ଼ ରୋଲ୍ ଥିସି। ଯେନ୍ତା କି ମୁଇଁ ଫିଲ୍ଡ ଗୁଟେ କହୁଛେ, ତୁଇ ଯେନେ ଯେନେ ଯିବୁ, ମୁଇଁ ସେନେ ସେନେ ଯିମି। ତୁଇ ଯେନେ ଯେନେ ଯିବୁ, ମୁଇଁ ସେନେ ସେନେ ଯିବି। ଯଦି ତୁଇ ମଝିନ ଅଟକି ଗଲୁ, ମୁଇଁ ମଦ ପିଇବି। ଏନ୍ତା ହିଁ କିଛି ରିଲ୍ସ ଆର୍ଟିଷ୍ଟଙ୍କର ଆକ୍ସନ୍ ଦେଖମା। Let's go. ଦୁନିଆର ସବୁଠୁ ବଡ଼ ରୋଗ କାଣା କହିବେ ଲୋକ୍? ଆରେ ଓ କ୍ୟୁଟି ଭାଇ, କେନ୍ ଦୁନିଆନେ ଜିଉଛ ତମେ? ମାନୁଛୁ କି ଲୋକ୍ ରୋଗ ହେସି। ତାର ମାନେ ଇଟା ନାଇଁ ସେ ଲୋକ୍ ହିଁ ଗୋଟେ ରୋଗ। ଆରେ ପଢ଼ବା ଲେଖବା ଥି ଧ୍ୟାନ ଦିଅ। ଆର୍ଟ୍ସ ଜାଗା ହେଥିର୍ ଲାଗି ସାଇନ୍ସ ନିଅ ବୋଲସି ମୁଇଁ ତମକେ। सारे मिलके हमको पागल बना। ଜିନ୍ଦଗିନୁ ସବକନୁ ଗୁଟେ ବହୁତ ବଡ଼ ଜିନିଷ୍, ତୁମେ ଯାହାକେ ଭଲ୍ ପାଉଛ, ତାକେ ହିଁ ମ୍ୟାରେଜ୍ କର। କାଣା ଦୁନିଆର ବଡ଼ ଜିନିଷ୍? ତୁମେ ଯାହାକେ ଭଲ୍ ପାଉଛ, ତାକେ ହିଁ ମ୍ୟାରେଜ୍ କର। ଇଟାର ନୁ ଆର୍ ବଡ଼ କାମ କାଣା ଅଛେ? ଆମେ ମାନେ ତ ଗାଣ୍ଡୁ ଲୋକ୍ ମାନେ, ଯେନ୍ ମାନେ +2 ଆଡମିସନ୍ କରୁଛୁ। ଆରେ ଓ କ୍ୟୁଟି ଭାଇ, କେନ୍ ଦୁନିଆନେ ଜିଉଛ? कौन है ये लोग? कहाँ से आते हैं ये? ଆଇ, ଏ ଆଇ। ଛି, ଆମର୍ ଦିନେ ଏନ୍ତା ନାଇଁ ଥାଏ ରେ ଭାଇମାନେ। ଆରେ 10ଟା ଟୁକେଲ୍ ନ କଥା ଲାଗବାର୍ ଲାଗି ତୁଇ ସେ ଟୁକେଲ୍ କେ ଛାଡ଼ିଦେଲୁ, ଯେନ୍ ଟୁକେଲ୍ ତତେ କି ସଚ୍ଚା ଲଭ୍ କରୁଥିଲା। ହେଥିର୍ ଲାଗି କୁହାଯାଏସି ଦିଦି, ଲଭ୍ କରବାଟା ଗୁଟେ ଜୋଖିମ ଭରା କାମ ଆଏ। ଲଭ୍ କରବା ପୂର୍ବରୁ ପିଲା ଆଉ ଟୁକେଲର ଦସ୍ତାବିଜକୁ ଧ୍ୟାନ ସେ ପଢ଼। ଧନ୍ୟବାଦ। क्या बोला तूने? ମୁଇଁ ଆଜି ତକ୍ ବୁଝି ନାଇଁ ପାରବା କି ଇମାନକେ 10ଟା ଜିଏଫ୍ ଥିଲା ଲୋକର୍ ନେ ହିଁ କେନ୍ତା ପ୍ୟାର୍ ହେଇଯାଏସି। ଆର୍ ଗୁଟେ କଥା, ମୋର୍ ଭାଇକେ କେବେ ବି ନାଇଁ ମିଲବା। देख लो भाई, हम लड़के हैं ना, हमारे साथ ऐसा ही होता है। ଆରେ ପାଗଲ, ମୁଇଁ ରାନୀ ନୁହେଁ ଯେ କାଁ ହେଲା? ବିହା ହେଲେ ତତେ ରାଜା ବନେଇ କରି ରଖମି। ହଁ। दीदी वाह दीदी। नहीं, नहीं। दीदी वाह दीदी। What is this? दीदी, दीदी। ହେଲେ ଦିଦି, ଇଟା ସାଇରି ନେ ଶୁନବାର୍ ଲାଗି ଭଲ୍ ଲାଗ୍ସି। ରିଏଲ୍ ଲାଇଫ୍ ନେ ତ ଆମେ ରାଜା ଥାଉଁ କି ନାଇଁ ଥାଉଁ, ହେଲେ ରାନୀ ତ ତମେ ହିଁ ବନବାର୍ ଲାଗି ଚାହଁ। सारे मिलके हमको पागल बना। ମୋର୍ ଦୋସ୍ତ, ପ୍ୟାର୍ କରୁଛୁ ନା? ଦେଖବୁ, ତୁଇ ବି କାନ୍ଦବୁ। କୋହିନୂର ଭାବିଥିଲି, କାଚ୍ ଖଣେ ହେଇ ଗଳି ଗଲୁ। ତୋର ୱାଓ, କନଫିଡେନ୍ସ ଦିଦି। ଏତ୍କି କନଫିଡେନ୍ସ ତ ସାୟଦ୍ ଜ୍ୟୋତିଷ ମାନେ ବି ଦେଇ ନାଇଁ ପାରନ୍। ଆଉ ଯେତ୍କି ଟେନସନ୍ ଇମାନଙ୍କର ବକବାସ୍ ଶୁନିକି ନାଇଁ ଲାଗେ, ହେତ୍କି ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଶୁନିକି ଲାଗେ। ଇମାନଙ୍କର ସାଇରି ମିଶୋ କି ନାଇଁ ମିଶୋ, ହେଲେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ସିଓର ମିଶସି। समझ रहे हो? समझ रहे हो आप? समझ रहे हो ना? ଆଇ, ଏ ଆଇ। ଇଟା ଦୁନିଆକେ ଖାଇଲା ମୁହଁ ବେ। ଓଏ ମୋର୍ ଜାନ୍, ମୁଇଁ ମରବାର୍ ପସନ୍ଦ କରମି, ହେଲେ ତୋର୍ ବିନା ଆଉ କାହାର୍ ସାଙ୍ଗେ ଜିଇବାର୍ ନାଇଁ। ଆକ୍ଟିଂ ଦେଖୁଛ? କତଇ ଖତରନାକ ଲୋକ୍। ୱାହ, ୱାହ, ୱାହ। ମୁଇଁ ଇମାନଙ୍କର ବହୁତ ବଡ଼ ଫ୍ୟାନ୍, ଯେନ୍ ମାନେ ଲାଷ୍ଟ ମ୍ୟୁଜିକ୍ ନେ ବହୁତ। ଆଜିକାଲି ଇ ନିବ୍ବା ନିବ୍ବି ମାନେ କିଛି ଜାଦା ହିଁ ମରବାଟା ପସନ୍ଦ କରୁଛନ୍ ମୋର୍ ଭାଇ। ହେଲେ ଇମାନେ କାଣା ଜାନିଛନ୍ କି ତାକର୍ ଲାଗି ତାକର୍ ବାପା ମା ବି ଜିଉଛନ୍। ଲଭ୍ ଗୁଟେ ଏନ୍ତା କି ଗୁଟେ ଯାତ୍ରା ଭଲିଆ। ଯାତ୍ରା ଯେତେ ଦିନ୍ ତକ୍ ଚାଲୁଥିବା, ସେତେ ଦିନ୍ ତକ୍ ଭଲ୍ ଲାଗୁଥିବା। ଯାତ୍ରା ସରଲା, ଚାନ୍ଦୁଆ ଘିଚଲେ, ଚାଲଲେ। सारे मिलके हमको पागल बना। ଆଉ ନିଜକେ ଶାୟର ଭାବୁଛେ, ଶାୟର। ଆଇ, ଏ ଆଇ। ଛି, ଆମର୍ ଦିନେ ଏନ୍ତା ନାଇଁ ଥାଇ ରେ ଭାଇମାନେ। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କରିକିନା ଆମର୍ ଫ୍ୟାମିଲିକେ ଆସିଯାଅ। ଆଗକେ ବହୁତ ହାର୍ଡ ହାର୍ଡ ରୋଷ୍ଟ ଆସବା, ଟିକେ ସପୋର୍ଟ ମାର ଭାଇ। ତ ଚାଲ, ଜୟ ମହାକାଲ।